ହେଲୋ ଗାଇସ୍, ଆଜି ମୁଇଁ ଆସିଛେଁ ଲିମ୍ ଫୁଲ୍ ତୁଲବାର୍‌କେ। ତ ଇଟା ଗଛ୍ ତଲେ ଛାଡ଼ୁଛେଁ, ଦେଖିଦେନି ଯେ ୱାହ, ବଢ଼େ ଗଛ୍ ଗୁଟିଏ। ତ ଲିମ୍ ଫୁଲ୍ ତୁଲବାର୍ ଲାଗି ହେଲେ ଆମକେ ଇ ଗଛ୍‌କେ ଚଘବାର୍‌କେ ପଡ଼ବା। ତ ମୁଇଁ ଚଘବାର୍ ଲାଗି ମନ୍ ଦେସି ଆଉ ପୁରା ଗଛ୍‌କେ ଚଘବାର୍‌ଟା ଆରମ୍ଭ କରସି। ଦେଖ, ଗଛ୍ ଉପରକେ ଚଘିଗନି। ଗଛ୍ ଉପରେ ପୁରା ବହୁତ ସୁନ୍ଦର ଲାଗୁଛେ। ଫୁଲ୍ ବି ବହୁତ ଫୁଟିଛେ। ଦେଖ, ସେଟା ତଲେ ମୋର୍ ଚପଲ୍ ଅଛେ, ଦେଖ, କେତେ ଦୁରିଆତେ ଅଛେ ଦେଖ। ମୁଇଁ କେତେ ଉପରେ ଅଛେଁ। ତ ସବୁଆଡ଼େ ଦେଖିନି ଦେଖିନି ଆଉ ଫୁଲ୍ ମାନେ ବହୁତ ଅଛେ, ତୁଲବାର୍ ଲାଗି ଆରମ୍ଭ କନି। ଲିମ୍ ଫୁଲ୍ ଖାଏବ, ବହୁତ ଭଲ୍ ଏ, ଦିହେଁ ରୋଗ୍ ଫୋଗ୍ ନି ହୁଏ। ଦିହି ପୁରା ଭଲ୍ ରହେସି, ବର୍ଷକେ ଥରେ ଖାଏବ। ଦେଖ ଗୁଟେ ଝୁପା, ଏନ୍ତା ଫୁଲ୍ ଦେଖ। ଏନ୍ତା ତୁଲତେ ତୁଲତେ ପୁରା ଗୁଟେ ମୁନା ଫୁଲ୍ ହେଇଗଲା। ଗୁଟେ ମୁନା ଯେତେବେଲେ ପୁରା ଫୁଲ୍ ହେଇଗଲା, ତାହେଲେ ଘର୍ ଯାଏସିଁ ନ ବଏନି। ଆଉ ସିଧା ବୁହିନି ଆଉ ଚାଲ୍‌ନି। ତ ଠିକ୍ ଅଛେ, ରହୁଛେଁ ନ।